Hello, hi, welcome to back my new vlog. ତ ସମ୍ବଲପୁର ଯାଇଥିନି ବୋଲି ତ ଆପଣମାନଙ୍କୁ ମୁଇଁ କାଲି କହିଥିନି ଗଲା ଭିଡିଓରେ। ତ ଗାଇସ୍, ଆମେ କିନି ରାତିରେ ନା 1:30 ବଜେ ଆମେ ଘରକେ ପହଞ୍ଚିନୁ। ଆଉ ଇଆଡ଼େ ଦେଖ, ମୋର୍ ମାର ତ ଦେହ ଭଲ୍ ନାଇଁନ ବୋଲି ଆପଣମାନଙ୍କୁ କହିଥିନି। ତ ମୋର୍ ମା ଶୁଇ ପଡ଼ିଛନ୍ ଇଆଡ଼େ। ତ ଇଆଡ଼େ ମୁଇଁ ରନ୍ଧାବଢ଼ା କରବାର୍ ଲାଗି ଇଆଡ଼େ ବାହାରି ପଡ଼ିଥିନି, କାରଣ ଆଜି ନା ମୋର୍ ଭାଇ କିନି ଝୁରି ଆନିଛେ। ତ ଝୁରି ଆଉ ଚିଙ୍ଗ୍‌ରି ଦୁଇଟା ମିକ୍ସ ଅଛେ, ତ ଚିଙ୍ଗ୍‌ରି ଅଲଗା ବେଟି ଦେଇଛେ ମୁଇଁ। ସିଷ୍ଟର ଗୁଟେ ଆଇଛେ ଦେଖ, ମୋର୍ କ୍ୟୁଟ୍ ସିଷ୍ଟର। ଲାଜା ହେଇଯାଉଛେ, ଲାଜା ହେଇଯାଉଛେ। ମୋର୍ ସିଷ୍ଟର ସାଙ୍ଗେ ଟିକେ ମଜା ମସ୍ତି କରି ସାରଲା ପରେ ଇଆଡ଼େ କିନି ମୁଇଁ ଝୁରି ଶୁଖାବାର୍ ଲାଗି ଲାଗି ପଡ଼ିଥିନି। ମୋର୍ ଭାଇ ଆନି ଦେଇଥିଲା ଝୁରି, ତ ମୋର୍ ଭାଇ କିନି ଝୁରି ଦୁଇ ପଟ ପୁଡ଼ି ଦେବ କି ଭାଜି ଦେବ ବେଲେ ବି ସକାଲୁ ବାସି ଭାତ ଖାଇ ଦେସି। ତ ମୋର୍ ଭାଇ କିନି, ମୋର୍ ନାନୀ ଆଇଛେ ଶୁଖେଇ ଦେବା ବୋଲିକରି ଇଟା ମୋର୍ ଭାଇ କିଣି ଆନିଥିଲା। ବନ୍ଧରେ ମାରୁଥିଲେ କିନି। ତ ମୋର୍ ବୁହେନ୍ ମାନଙ୍କୁ ପରେ ମୋର୍ ମା କହିଥିଲା, ତୋର୍ ଦାଦା କିନି ଝୁରି ଆନି ଦେବେ, ଶୁଖେଇ ଦେବ ବୋଲିକରି। ବାକି ନା ମୋର୍ ବୁହେନ୍ ମାନେ ଟିକେ ଟିକେ ଛୋଟ୍ ଅଛନ୍ ତେଲ୍ ନା, ସେମାନଙ୍କର ଇଚ୍ଛା ହେଲେ କରସନ୍, ନାଇଁ ହେଲେ ନାଇଁ, ସେମାନଙ୍କର ଏତେ ବୁଦ୍ଧି ନି ହେବାର୍ ତାଲି। ତ ସେମାନେ ଆମେ ନି ଶୁଖେଇ ଦେଇ ପାରୁଁ ବୋଲିଥିଲେ। ତ ସେଥିର୍ ଲାଗି ମୁଇଁ ଯାଇଥିନି ବେଲେ ତୋର୍ ନାନୀ ଆଇଛେ ଶୁଖେଇ ଦେବା, ଆର୍ ତୁଇ ଆନି ପଲା ବୋଲି ମୋର୍ ମା କହିଥିଲେ। ତ ଇଆଡ଼େ ମୋର୍ ଭାଇ ଆନିଥିଲା 1 କିଲୋ, ଆର୍ ଶୁଖେଇ ଦେଇଥିଲେ। କାଣା କି ଦେଖ, ତୁମେ ଯେତେବେଲେ ବି ଭାତ୍ ବାସି ବୁସା ଖାଉଛ ବେଲେ ନା, ଦୁଇ ପଟ ପୁଡ଼େଇ ଦେଲ କି ଭାଜି ଦେଲ ବେଲେ ଆରାମସେ ବାସି ଭାତ୍ ଖାଇଦେବ। ତ ସେଟା ଥିଲା କଥା ଗାଇସ୍। ତ ଇଆଡ଼େ ଦେଖ, ମୁଇଁ କିନି ସବୁକେ ଶୁଖେଇ ଦଉଥିନି। ଆଉ ଇଆଡ଼େ କିନି ଇଟା ଚିଙ୍ଗ୍‌ଡ଼ି ବି ଥିଲା କିନି, ମିକ୍ସ ଥିଲା ବେଲେ ଚିଙ୍ଗ୍‌ଡ଼ିକେ ଅଲଗା ଇଟା ମୁଇଁ କିନି ବେଟି ପକେଇଥିନି ରାନ୍ଧମୁ ବୋଲିକରି। ତ ଇଆଡ଼େ ମୁଇଁ ଟିକେ ଚିଙ୍ଗ୍‌ଡ଼ିକେ ଜଷ୍ଟ ହାଲକା ହିସାବେ ଭାଜି ଦେଇଥିନି। ଆର୍ ଇଆଡ଼େ ମୋର୍ ବୁହେନ୍ ଚିଙ୍ଗ୍‌ଡ଼ି ତୁନ୍ ରାନ୍ଧି ପକଉଥିଲା। ତ ରାନ୍ଧଲା ବେଲେ ମୁଇଁ ଭିଡିଓ କିଛି ନାଇଁ କରିପାରିଥିନି ଗାଇସ୍। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ୟୁଟ୍ୟୁବରେ ଦେଖୁଛ ବେଲେ ଗୁଟେ ସବସ୍କ୍ରାଇବ୍ କରିଦେବ, ଆର୍ ଫେସବୁକ୍‌ରେ ଦେଖୁଛ ବେଲେ ଗୁଟେ ଫଲୋ କରବାର୍ ଲାଗି ନାଇଁ ପାସ୍ରିବ। ତାର୍ ଆରକ ଦିନ ସକାଲେ ଗାଇସ୍, ଇଟା ଫେର୍ କିନି ବନ୍ଧରେ କିନି ମାରିଥିଲେ ମାଛ୍। ତ ଇଆଡ଼େ ବଡ଼ ମାଛ୍ ଇଟା ମୋର୍ ଭାଇ ଆନିଥିଲା। ଇଟା କାଁ ମାଛ୍ କହେସନ୍, ମୁଇଁ ତ ନି ଜାନି ବଲ ତ। ଇଆଡ଼େ ଦେଖ, ତାପରେ ଇଆଡ଼େ କିନି କାଟି କୁଟା ଦେଇ ସାରଲା ମୋର୍ ବୁହେନ୍, ଭଲସେ ଧୁଇ ଦେଲା ପରେ ଇଆଡ଼େ କିନି ମୁଇଁ ଛାନବାରେ ଲାଗି ପଡ଼ିଥିନି। ଆଉ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରବେ ତ। ଆପଣମାନେ ଭିଡିଓ ତ ଦେଖୁଛ, ହେଲେ କମେଣ୍ଟ ଗୁଟେ ନାଇଁ କରବାର୍। କମେଣ୍ଟ କଲେ ସିନା ଜାନମି କି ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗ୍ସି। ମତେ ବି ଭିଡିଓ ବନାବାର୍ ଲାଗି ଭଲ୍ ଲାଗ୍ବା। ଇଆଡ଼େ ମୋର୍ ମା ଶୁଇ ପଡ଼ିଥିଲେ, ତ ଇଆଡ଼େ ମୁଇଁ ମାଛ୍ ମୁଛିକେ ଛାନି ଦଉଥିନି। ମୋର୍ ମା ଇଆଡ଼େ ପଚରୁଥିଲା କିନି, ଏତେ ମାଛ୍ ସବୁ ରାନ୍ଧବୁ କେଁ ବୋଲିକରି। ତ ନାଇଁ, ଏତେ ସାରା ନାଇଁ ରାନ୍ଧେ, 2 କିଲୋ ହେଲେ ମାଛ୍ ରାନ୍ଧମି କେଁ, ମାନେ ବେକାରେ ୱେଷ୍ଟ କରିଦେବି ବୋଲିକରି, ମୁଇଁ ବି ତ ଖାଏ ନାଇଁ ବୋଲି କହୁଥିନି ମୋର୍ ମାକେ ଇଟା। ତ ଅଧା ରାନ୍ଧମି ଆଉ ଅଧା କିନି ଛାନି କରି ଥୁଇ ଦେଇଥିମି, ରାତିରେ ରାନ୍ଧମା ବୋଲିକରି। ତ ହଁ ବୋଇଲେ ମୋର୍ ମା। ତାପରେ କିନି ମତେ ଭଲ୍ ନାଇଁ ଲାଗ୍ବା, ଝୁମରା ଝୁମରା ଲାଗୁଛେ, ଟିକେ ଶୁଇ ଦେସି ବୋଲୁଥିଲେ। ମୋର୍ ମାର ଅଣ୍ଟା ବହୁତ ସାରା ପେନ୍ ହଉଥିଲା। ଆଉ ମତେ ଜଣେ ଭାଇ ପଚରଉଥିଲେ କି ତୁମର୍ ମାର କାଣା ହେଇଛେ ବୋଲିକରି। ତ ମୋର୍ ମାର କିନି ଅଣ୍ଟା ଭେନ୍ ଆଉ ଗୁଡ଼ର୍ ଭେନ୍ ମାନେ ଦବି ଯାଇଛେ, ଯେନ୍ଥିର୍ ଲାଗି ମୋର୍ ମା ଠିଆ ବି ନି ହେଇପାରବା କି ବସି ନି ପାରବା କି ଚାଲି ବି ନି ପାରବାର୍। ତ କାଲି ଡକ୍ଟର ଦେଖାଲା ପରେ ଜଣା ପଡ଼ଲା କି ମୋର୍ ମାର ଭେନ୍ ମାନେ ଦବି ଯାଇଛେ ବୋଲିକରି। ତ ସେଥିର୍ ଲାଗି ମୋର୍ ମାର ଗୋଡ଼୍ ମାନେ ପାରାଲିସିସ୍ ହେଇଯାଉଛେ। ତ ଇଟା ମୋର୍ ଭାଇ କିନି କାଲି ଦେଖ ଟାୟାର୍ଡ ହେଇକରି ରାତିରେ ପୁରା ଆଇଥିନୁ, ହେଲେ ମୋର୍ ଭାଇ ଆଜି ସକାଲୁ ଉଠିକରି କାମ୍ କରି ଯାଇ ସାରଲାନ ବାସି ଖାଇକରି। ତ ଇଟା କିନି ଗାଧି ଗଲା ବେଲେ ମାଛ୍ ପରେ ବନ୍ଧରେ ମାରୁଥିଲେ, ତ ଆନି ଦେଇଥିଲା ମୋର୍ ଭାଇ। ତ ଇଆଡ଼େ ମୋର୍ ବୁହେନ୍ କିନି ମସଲା ମସଲି ବାଟି ଦେଇଥିଲାନ। ତ ଗାଇସ୍, ମୁଇଁ ଆଜି କିଛି ବି ଆର୍ ଭିଡିଓ କରି ନାଇଁ ପାରିଥିନି। ଆଜିର୍ ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରୁଛେଁ, ଫେର୍ ଦେଖାମା ନେକ୍ସଟ ବ୍ଲଗ୍ ଭିଡିଓରେ। Bye bye, take care, love you all.